ଆଜି ଆମେ ବନାମା ଆଲୁ ମଟର ତରକାରୀ। ଆପଣମାନେ ଇତାକେ ଆଲୁ ମଟର ଛୋଲେ କି ବି କହିପାରବେ। ଇତାକେ ଆମେ ଭାତେ ବି ଖାଇପାରମା, ରୁଟିରେ ବି ଖାଇପାରମା। ନମସ୍କାର, ମୁଇଁ ସ୍ୱାଗତ କରୁଛେଁ ଆପଣମାନଙ୍କୁ ଦେବୀ ସମ୍ବଲପୁରୀ କିଚେନ୍‌କେ। ଚାଲୁନ୍ ଫିର୍ ରେସିପିଟା ବନାମା। ଇନ ମୁଇଁ ଚନା ଆଉ ଆଲୁ ନେଇଛେଁ। ମୁଇଁ ଇନ ମଟର ଚନା ନେଇଛେଁ। ମଟର ଚନାକେ ମୁଇଁ ଇନ 3ରୁ 4 ଘଣ୍ଟା ତକ୍ ବୁତରେଇ ଦେଇଥିଲି ଆଉ ଆଲୁକେ ମୁଇଁ ଇନ ଏନ୍ତା ଛୋଟ ଛୋଟ ପିସ୍ କରି କାଟି ଦେଇଛେଁ। ମୁଇଁ ଇନ ମିଡ଼ିୟମ୍ ସାଇଜ୍‌ର ଦୁଇଟା ଆଲୁ ନେଇଛେଁ। ଇନ ମୁଇଁ ବଡ଼ ପିଆଜ ଦୁଇଟା ନେଇଛେଁ, ଏନ୍ତା କରି କାଟି ଦେଇଛେଁ। ମସଲା ଆମେ ନେଇଯିମା ଇନ ତେଜପତ୍ତା, ଜିରା ନେଇଯିମା, ଡାଲଚିନି ଆଉ ଗୁଟେ ଇଲାଚି ନେଇଯିମା। ମୁଇଁ ଇନୁ ଗ୍ୟାସ୍‌ରେ ପ୍ରେସର୍ କୁକର୍ ବସେଇ ଦଉଛେଁ। ପ୍ରେସର୍ କୁକର୍‌ରେ ଆମେ 3ରୁ 4 ଚାମଚ ତେଲ ଦେଇଦେମା। ମୁଇଁ ଇନୁ ସୋରିଷ ତେଲ ନେଇଛେଁ। ଆମେ ଇନୁ ଗୁଟା ମସଲା ଦେଇଦେମା। ଗୁଟା ମସଲା ଦେଇକରି ଏନ୍ତା ଆମେ ଭାଜିଦେମା। ଇନୁ ଗ୍ୟାସ୍‌ର ଫ୍ଲେମ୍‌କେ ଆମେ ଲୋ ରଖମା। ଆମେ ଯେନ୍ ପିଆଜକେ କାଟିକି ରଖିଥିଲା, ପିଆଜକେ ବି ଦେଇଦେମା। ପିଆଜକେ ଆମେ ଇନୁ ଲାଲିଆ ହେବାର୍ ତକ୍ ଭାଜମା। ଦେଖୁନ୍, ଇନୁ ପିଆଜଟା ହେଇ ବସଲାନ। 1 ଚାମଚ ମୁଇଁ ଇନୁ ଅଦା ଲେସୁନ୍ ପେଷ୍ଟ ଦେଇ ଦଉଛେଁ। ଅଦା ଲେସୁନ୍ ପେଷ୍ଟଟା ଦେବେ ବେଲେ ତରକାରୀଟା ବହୁତ ହି ଟେଷ୍ଟ ଲାଗ୍ସି ଆଉ ବହୁତ ହି ବଢ଼ିଆ ବାସ୍ନା ଆଏସି। ଇନ ଯେନ୍ ଆମେ ଆଲୁକେ କାଟିକି ରଖିଥିଲା, ପ୍ରେସର୍ କୁକର୍‌ରେ ଦେଇଦେମା। ଆଲୁକେ ଆମେ ଏନ୍ତା ଭାଜିଦେମା। 2ନୁ 3 ମିନିଟ୍ ତକ୍ ଆମେ ଆଲୁକେ ଭାଜମା। ଇନ ଆମେ 1ନୁ 1.5 ଚାମଚ ବାଗିର୍ କାଶ୍ମୀରୀ ମିର୍ଚା ପାଉଡର ଦେଇଦେମା। 1 ଚାମଚ ହଲ୍‌ଦି ପାଉଡର ଦେଇଦେମା। ଧନିଆ ପାଉଡର ଆମେ ଇନୁ 2 ଚାମଚ ଦେଇଦେମା। ଜିରା ପାଉଡର ଆମେ ଇନୁ 1 ଚାମଚ ଦେମା। 2 ଚାମଚ ମୁଇଁ ଇନୁ ଚନା ମସଲା ପାଉଡର ଦେଇ ଦଉଛେଁ। ଇ ସବୁ ମସଲା ଦେଇକିରି ଆମେ ଇହାଦେ ଚମଚରେ ଏନ୍ତା ମିକ୍ସ କରିଦେମା। ଇନ ମୁଇଁ ଦୁଇଟା ଟମାଟର ନେଇଯାଇଛେଁ, ଛୋଟ ଛୋଟ କରି କାଟି ଦେଇଛେଁ। ଟମାଟରକେ ବି ଆମେ ଦେଇଦେମା, ଚମଚରେ ଏନ୍ତା ମିକ୍ସ କରିଦେମା। ଆମେ ଇନୁ ସ୍ୱାଦ ଅନୁସାରେ ଲୁଣ ଦେମା। ମୁଇଁ ଇନୁ 1 ଚାମଚ ଲୁଣ ଦଉଛେଁ। ଲୁଣ ଦେଇକିରି ଆମେ ଚମଚରେ ଏନ୍ତା ମିକ୍ସ କରିଦେମା। ଦେଖୁନ୍, ଇନ ପାତଲ୍‌ଘଣ୍ଟାଟା ବିଲି ଆସ୍ଲାନ। ଆମେ ଇନ ଇହାଦେ ମଟର ଚନାକେ ଦେଇଦେମା। ମଟର ଚନାକେ ଦେଇକିରି ଆମେ ଏନ୍ତା ଚମଚରେ ମିକ୍ସ କରିଦେମା। ଇନ ଆମେ ଗରମ ମସଲା 1 ଚାମଚ ଦେଇଦେମା ଆଉ ଏନ୍ତା ଚମଚରେ ମିକ୍ସ କରିଦେମା। ଚନାଟା ମସଲା ସାଙ୍ଗେ ମିକ୍ସ ହେଇଗଲାନ। ଆମେ ଇନ ଇହାଦେ ପାଣି ଦେଇଦେମା। ଚନା ଆଉ ଆଲୁ ଯେନ୍ତା ଡୁବିକି ରହେବା, 1 ଇଞ୍ଚ ଉପରକେ ରହୁଥିବା, ଆମେ ହେତ୍କି ପାଣି ଦେମା। ଇହାଦେ ଆମେ ଢକନ୍‌କେ ଲଗେଇଦେମା। ଆମେ ଇନୁ ମିଡ଼ିୟମ୍ ଫ୍ଲେମ୍‌ରେ ଚାରଟା ସିଟି ଦେବାର୍ ତକ୍ ଆମେ ଚନା ଆଉ ଆଲୁକେ ସିଝାମା। ଢକନ୍ ଖୁଲିକରି ଦେଖମା ଚାଲୁନ୍, ଚନା ଆଉ ଆଲୁଟା ସିଝିଛେ କି ନି ଯେ। ଦେଖୁନ୍, ଇନ ଚନା ଆଉ ଆଲୁଟା ଭଲସେ ସିଝି ଯାଇଛେ। ଦେଖୁନ୍, ଇନ ରେଡି ହେଇଗଲା ଆମର୍ ଖାଇବାର୍ ଲାଗି ମଟର ଆଉ ଆଲୁ ଚନାର ତରକାରୀ।